ଆଜି ବଜାର କରବାର୍ ଥିସି ବଏଲେ ସକାଲ ସକାଲ ବାହାରି ପଡ଼ସୁଁ ବଜାରକେ। ଇହାଦେ ଆମେ ବଜାରକେ ପହଞ୍ଚିଲୁନ। ବଜାରର୍ କାମ୍ କୁମା ଯେତେ ଥିସି, ଫେର୍ ପଲେଇ ଆଇସୁଁ ଘରକେ। ଇହାଦେ ଆମେ ରାସ୍ତାନେ ଅଛୁଁ, ଘରକେ ବଜାରରୁ ଫିରୁଛୁଁ। ବଜାରରୁ ଫିରଲା ପରେ ମେଘୁଆ ମେଘୁଆ ପାଗ୍ କରୁଥିସି ବଏଲେ ମୁଇଁ ଇହାଦେ ରାପି ନେସି। ଇହାଦେ ମୁଇଁ ଏବେ କଠିନ୍ ରାପୁଛେଁ। କଠିନ୍ ରାପି ରୁପା ସରଲା ପରେ କଠିନ୍ ରଖିନେସି। ଭିଡିଓ ହେତେ ଦିନ କାଁ ହେଲା ବନେଇ ନାଇଁ ଥି ବଏଲେ, ଭିଡିଓ ନାଇଁ ବନଉଥି କାଣା ଲାଗି ବଏଲେ, ଚାଲ ଦେଖବ, ଇହାଦେ ମୁଇଁ କାଣା କରୁଛେଁ। ଧାନ୍ ସିଝା ଚାଲିଛେ, ଧାନ୍ ସିଝା ଚାଲିଥିସି ବଏଲେ ହେନ ଲାଗି ମୁଇଁ ଭିଡିଓ ନାଇଁ ବନଉଥାଇ। ଇହାଦେ ମୁଇଁ ଧାନ୍ ସିଝଉଛେଁ, ଜୁଇ ବାଲୁଛେଁ। ଧାନ୍ ସିଝା ଚାଲିଥିସି ବଏଲେ ମୁଇଁ ଭିଡିଓ ନାଇଁ ବନଉଥାଏଁ, ହେଥିର୍ ଲାଗି ମୁଇଁ ଭିଡିଓ ନାଇଁ ବନଉଥାଏଁ। ଇହାଦେ ମୁଇଁ ଏବେ ଜୁଇ ବାଲୁଛେଁ, ଜୁଇ ନାଇଁ ଧରୁଥାଇ ବଏଲେ ପିଆନ୍ ମୁଠେ ଦେସି ଆର୍ ଜୁଇ ବାଲି ବୁଲା ନେସି। ଇହାଦେ ଏବେ ଜୁଇ ବାଲି ନଉଛେଁ। ଇହାଦେ ପିଆନ୍ ମୁଲି ଦେଲା ପରେ ଜୁଇ ଧରସି। ଇହାଦେ ଧାନ୍ ସିଝା ସୁଝି ସରଲା ପରେ ଇହାଦେ ଧାନ୍ ଆନି ନେସୁଁ, ଧାନ୍ କୁପା କରି ନେସୁଁ। ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ଆଜିର୍ ଭିଡିଓ ଏତ୍କି। ଭିଡିଓ ଭଲ୍ ଲାଗଲେ ଲାଇକ୍ ଗୋଟେ, ସବସ୍କ୍ରାଇବ୍ ଗୋଟେ କରିଦେବ।